ସାବନ ବର୍ଷାଥି ମତେ ବୁଖାର ଆଏସି। କାଁ ଦିଦି ଡାକଲ ଯେ? ତୋତେ ନା ବହୁତ ଇମ୍ପୋର୍ଟାଣ୍ଟ ଗୁଟେ କଥା କହବାର ଅଛେ, ବହୁତ ସିକ୍ରେଟ କଥାଟେ। କାଁ କଥା ହେ ଯେ? କାଁ କଥା? ତୋର ପାଖେ କହ, ଏଛେନ୍ ବାଲାନ୍ସ ଅଛେ? ନି ନ ନା? ଆଘୁ ଯେନ୍ ମୁର୍ଗା ଫସେଇଥିଲା, ହେଥିର୍ ବାଲାନ୍ସ ସବୁ ଖତମ ହେଇଗଲାନ। ହେଥିର୍ ଲାଗି ତୋତେ ଗୁଟେ ନୂଆ ପ୍ଲାନ୍ ଦେବାର୍ ଲାଗି ଡାକିଛେଁ। ଏଥର ଯେନ୍ ଇନଷ୍ଟାରେ ନୂଆ ଗଁଲିଆ ପିଲା ଦୁଇଟା ଫଲୋ ନି କରଛନ୍? ଓ ସେ ଚଷମା ବାଲା? ଆଉ ହେମାନକୁ ଏଛେନ୍ ଟାର୍ଗେଟ ଅଛେ ମୋର୍। ଜାନଛ ଭାଇ, ମାଲଦାର ପିଲା ଭଲି। ମାଲଦାର ପାଟି କହୁଛୁ, ଗାଉଁଲିଆ ପିଲାମାନେ ତ ଏକ ନମ୍ବର ଠକେଇ ହେସନ୍। ଗୁଟେ ଦିମାଗ ଦଉଛେଁ, ଦେଖ। କେନ୍ତା? ଗୁଟେ କାମ କର, ଚାଟିଂ କରୁ ଇନଷ୍ଟାରେ, ଆଉ ତାହାକୁ କହମା କି ଯୋଉ ଫିଲ୍ମ ଦେଖି ଯିମା। ଆଉ ସେମାନେ ତ କେଭେ ଫିଲ୍ମ ନାଇଁ ଦେଖି। ବେଲେ ଗୁଟେ କାମ କର୍ମା, ଗୁଟେ ଗୁଟେ ଟିକେଟକେ 500-500 ଟଙ୍କା କହେମା। ସେ ଦୁଇଟା ବାହାରବେ, ତମର ଦୁଇ କଟା, ଆମର ଦୁଇ କଟା। ଫୋନ ପେ ଥି ପଏସା ପଠେଇ କହେମା। ଫୋନ ପେ ଥି ଯେନ୍ତା ପଏସା ପଠେଇ ଦେଲେ, ପଏସା ଧରିକରି ଛୁଆସି କରି ଖୁଜୁଥିବେ ଆଉ ଫିଲ୍ମ ହଲ୍ ନ। ଠିକ୍ କହେଲ ଦିଦି, କେନୁ ପଏସା ଏନ୍ତା ଏନ୍ତା ଦିମା? ଆରେ ବୁଝଲୁ, ସୋଚ୍, ମୁଇଁ ସାଇବର ଚୋର୍‌ରେ ନମ୍ବର 1ରେ ଅଛେଁ। ଚାଲ୍, ଆଉ କାଣା ଦେଖଲୁ? ଯାଉଁ। ଚାଲ୍। ଶୁନ ତ, କାଲ୍ ଫିଲ୍ମ ଦେଖି ଯିମା, ଟ୍ରିପଲ୍ ଆର୍। ଫିଲ୍ମ ଦେଖି ଯିମା। ବେଲେ ପଏସାଟା ପଠେଇ ଦିଅ, ତମର 500, ମୋର 500। ତୁମର 500, ମୋର 500। ହଁ, ହେଲା ଯେ। ହଁ, ହଁ, ଇ ନମ୍ବର ଥି ପଠେଇ ଦେମି ତ? ସେ କୁହ୍ନାର ସିଟ୍‌କେ ନେବି ହେଁ, ହେନ ଅନ୍ଧାର ଥିସି। ହେନେ ଆମେ ବସ୍ମା। ଠିକ୍ ଅଛେ, ଠିକ୍ ଅଛେ, ତମକୁ ପଠେଇ ଦେମି, ହେଲା। ହଁ, ଠିକ୍ ଅଛେ। ଦେଖି ଯିମି ଫିଲ୍ମ ଏଥର। କେଭେ ମୁଇଁ ଟୁକେଲ୍ ନାଇଁ ସେଟିଂ କରି। ଇଥର ଗୁଟେ ପଟେଇ ପାରିଛେଁ ଯାହା ହଉ। ଫିର୍ ଇନଷ୍ଟାଗ୍ରାମରେ। ଡେଜଲିଂ ପରୀ। ଇରେ, ଆଦେ ଫୋନ୍ କଲାନ ରେ। ହଁ, ହ୍ୟାଲୋ। ଏକ୍ଚୁଆଲି, ମୁଇଁ ଆଜି ଇଥିର୍ ଲାଗି ଫୋନ୍ କରିଥିଲି ଯେ ଆଜି ନା ବହୁତ ବହୁତ ବଢ଼ିଆ ଫିଲ୍ମଟେ ଅଛେ। କାଁ ଫିଲ୍ମ? ଟ୍ରିପଲ୍ ଆର୍ ଫିଲ୍ମ ଅଛେ। Triple X? କାଁ ବୋଇଲ, କାଁ ବୋଇଲ? Triple R? ହଁ, ପୁରା ଅନ୍ଧାର ଅଛି, ପୁରା ଦୁଇଟା ମସ୍ତ କରି ବସ୍ମା ସେନ, ଆରାମ ସେ ପୁରା ଦେଖମା। ଜଲଦି ଆସବ ଟିକେ, କାଁ ହେଲା ଯେ ପଏସା ପଠେଇ ଦିଅ ତୁମେ, ଜଲଦି ପୁରା ଫ୍ରେଶ ହେଇଯିବ, ରେଡି ହେଇଯିବ। ଏ, ହଁ। ଏ, ସେ ମତେ ଗୁଟେ ଟୁକେଲଟେ ଫୋନ୍ କରିଥିଲା କାଁ? ଫୋନ୍ କରିଥିଲା, କାଁ ବୋଲୁଥିଲା? ଫିଲ୍ମ ଦେଖି ଯିମା ବୋଲୁଥିଲା। ଫିଲ୍ମ ଦେଖି? ହଁ। ହେଲେ ମତେ ବି କହେଲା ବୋ, ମୋର୍ ଗର୍ଲଫ୍ରେଣ୍ଡଟା ଟ୍ରିପଲ୍ ଆର୍ ଫିଲ୍ମ କହୁତା। ବେଲେ ନାଇଁ କେଁ? ହଁ। ତାମାନେ ଟିକେଟ କାଟମୁ ବୋଲୁଥିଲେ କା? ତାପରେ ହଁ, ମତେ ବି ହେଟା ତ କହୁଥିଲା ବୋ। ନା, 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 ନା ରେ ବୁଆ, ଆମେ କଟାମା ବୋ। ଆମେ କଟାମା। ଟୁକେଲ ମାନକୁ ଆମେ କଟେ ବୋଲମା। ନାଇଁ। ଆଉ ଶୁନ୍ ତ। ହଁ। ଆଉ ପଇସା ବି ମାଗୁଥିଲା ବୋ। ହଁ, 500 ଲେଖା ତ। 500 ଲେଖା ଟିକେଟ ବୋଲୁଥିଲା। ବେଲେ ସେ ମାନେ 5, 5, 5 ଚଉ। ହଁ। 20। 20। ବେଲେ 20 ଥି ଶୂନଟେ ମିଶା। ହଁ। ଆର୍ ଗୁଟେ ଶୂନଟେ ମିଶା। ହଁ। 2000 ହେଲା କି ନି? 2000 ଟଙ୍କା ହେଲା। ହଁ। 2000 ହେଲା ବେଲେ 2000 ପଠେଇ ଦେମା କା? ହଁ। କାଣା କା ଖର୍ଚ୍ଚା କରି ନା ପାରୁନ୍ ଲୋକ୍, ହଜାର ହଜାର ଟଙ୍କା କହୁଛନ୍, ଆମେ 2000 ନାଇଁ କରିପାରୁ। ଗର୍ଲଫ୍ରେଣ୍ଡ ଲାଗି ନା ଖର୍ଚ୍ଚା କରବୁ କାଁ ରେ? କାଏ କି ଭାଗ୍ୟରେ ଥିଲେ ଗର୍ଲଫ୍ରେଣ୍ଡ ମିଲସି ନା। ମିଲସି, ଜାଣିଛୁ କି ନି? ହଁ, ହଁ। ଆର୍ ଫିର୍ ଆମେ ଫିର୍ ଏନ୍ତା ଆନମା ଯେ ତାକର୍ ନୁ, ବୁଝିଲୁ କି ନି? ହଁ ଜି। ହେଲେ ହୋ, ଶୁନ ତ, ମୋର୍ ସାଙ୍ଗଟି କହୁଥିଲା, ବୁଝିଲ? ହଁ। ଟ୍ରିପଲ୍ ଆର୍ ଟ୍ରେଲରଟା ପୁରା ଜବରଦସ୍ତ ଅଛେ। ହଁ। ମୁଇଁ ବି ଦେଖିଥିଲି ହୋ ଟ୍ରେଲରଟା। ମସ୍ତ ଅଛେ ନା? ହଁ ହୋ, ବଢ଼ିଆ ଅଛେ। ଏ, ନି କହ। ଶୁନ ତ, ଗୁଟେ କଥା। ଏକଲା ଏକଲା ଯିବା ଟିକେ ମଜା ନି ଆସେ। ଆଚ୍ଛା। ଯୁଡ଼ି ଥି ଗଲେ ଭଲ୍ ଲାଗ୍ସି, ବୁଝିଲ? ଓହୋ। ଟିକେ ସାଙ୍ଗ ସାଥି ଟିକେ ଦେଖ, ଯିମା। ସାଙ୍ଗ ସାଥି, ଏ ନା ହୋ। ହଁ। ସେମାନେ ଯିମୁ କହୁଥିଲେ ହୋ। ହେ ହୋ? ହଁ, ସଭେ ଗଲେ ଟିକେ ମଜା ଲାଗତା ବୋଲଛେ। କିଏ, କିଏ? ଯେ ଶୁନ ତ ବୋ। ହଁ। ମୋର୍ ସାଙ୍ଗଟେ କହୁଥିଲା ବୋ ଭୁବନେଶ୍ୱର ନୁ। ହଁ। ସେ ଫିଲ୍ମ ହଲ୍ଟା ପୁରା ଅନ୍ଧାର ଥିସି ପରେ ବୋ। ଅନ୍ଧାର ଥିସି? ହଁ। ହଁ। ଆଉ ସେନ ପିଲା ଟୁକେଲ୍ ପୁରା ପାଖେ ପାଖେ ବସିକିରି ଦେଖସନ୍। ବେଲେ ମୁଇଁ ବି ବସମି ପିଲା। ଆମେ ଦେଖ ତ କେଭେ ନାଇଁ ବସି, ମଜା ଲାଗବା ନା। ମଜା ଲାଗବା। ଆଉ ଶୁନ ତ। ଏ, 2000 ଜାଗା ଥି 5000 ଦେଲେ ବି ଯିମା। ଯିମା। ଯେ ଶୁନ ତ। ଏ ଗାଁ ଥି କେତେ ଖାଲି ଖେତ ବାଡ଼ି କରବୁ ରେ? ହଁ ତ। ଯାଇକି ଟିକେ ମଜା ମଜଲିସ୍ ଟିକେ ନାଇଁ କରବୁ ହେବା କାଁ? ଯିମା, ଯିମା, ଯିମା। ଆମେ ଯାଇନି ନା ବୋ କେଭେ। ହଁ। ଫିଲ୍ମ ହଲ୍ ବି ନୁ ଦେଖେ ମୁଇଁ, ମାଏ କି ସତରେ। ମୁଇଁ କୁଲେ ଶୁଇ ପଡ଼ମି, ଦେଖୁ। ମୁଇଁ ଆଉ କାକା କରବି ଯେ ମୁଇଁ ବି ଜାନି ନାଇଁ ପାରେ, ମୁଇଁ ଆଇକି। ବେଲେ ଯିମା। ଯିମା। ଚାଲ୍। ଚାଲ୍। ସେ ଶିବା ଆଉ ଟିଙ୍କୁ? ଏ, ଇ ମାନକର୍ ସାଙ୍ଗେ ନି ଯିବ, ଏ ଗାଁଲିଆ ଆଗରା ସାଙ୍ଗେ। ଭଲ୍ ଲାଗବା, ଖୁବ୍ ଲୋକ୍ ଥିଲେ ଟିକେ ଭଲ୍ ସେ। ନାଇଁ ଦେଖମା ବୋଲଛୁ ଥାଏ। ନାଇଁ ଦେଖୁନ୍ ନ। ଆଚ୍ଛା, ଚଲ୍, ହେଗରା ଖେଲ୍ ନାଇଁ ଯିମା, ନାଇଁ ଯାଇଥିବେ କେବେ। ହଁ, ଚଲ୍, ଚଲ୍, ଚଲ୍। ରହ, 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 ରହ। ଆଜ୍ ସେ ଦୁଇଟା। ଓ, ଇ ଦୁଇଟା ଅଛେ ତା? ହଁ। ଓହୋ। ବାବୁ। ହଁ। ଏ ଫିଲ୍ମ ଦେଖି ଯିମା ବୋଲତା ତୁମକେ। ହଁ। ଦେଖ ତ, ତୁମକେ ଟିକେ। ଆମେ ଦୁଇଟାକ ଫିଲ୍ମ ଦେଖି ଯାଉଛୁ ବୋ। ତମକୁ ନାଇଁ ନ ବୁଝିଲୁ, ଆମେ ଆମର ଗର୍ଲଫ୍ରେଣ୍ଡ ମାନଙ୍କର ସାଙ୍ଗେ ଯିମୁ, ବୁଝିଲୁ କି ନାଇଁ? ଏ ବା, ତୁମେ ଗର୍ଲଫ୍ରେଣ୍ଡ ସାଙ୍ଗେ ଯିବ? କାଁ ଗାଉଁଲିଆ ଭାବଲ କାଁ ବୋ? ଏ, ସିଆନା ହେଇଗଲେ ଦୁଇଟା ବୋ। ହଁ। ଆମର ଗର୍ଲଫ୍ରେଣ୍ଡ ଅଛନ୍ ବୁଝିଲୁ, ଗର୍ଲଫ୍ରେଣ୍ଡ ସାଙ୍ଗେ ଯିମୁ ପୁରା ନାଇଁ କେଁ ଅନ୍ଧାର ସିନ୍ ଥିବା ବୁଝିଲୁ କି ନାଇଁ, ପୁରା ପାଖେ ପୁରା ଏନ୍ତେ ବସମୁ ବୁଝିଲୁ। ହଁ। ତୁମେ ପାରବ ରେ ଆମର ଲେକେ? ନା ବୋ, ଆମେ ଗାଁ ଥି ଅଛୁ ଯେ ଆମକେ କାଣା ମୁରୁଖ ଭାବୁଛ କେଁ? ଆମେ ଇନଷ୍ଟାଗ୍ରାମ ଚଲାସୁ ବୋ, ଇନଷ୍ଟାଗ୍ରାମ ଥି ଟୁକେଲ ସେଟିଂ କରିଛୁ। ଆର୍ ତମେ ବାହାରେ ପାଠ ଟିକେ ପଢି ଦେଇଛ ଯେ ବହୁତ ଉପରକୁ ଉଠି ଯାଇଛ, ନାଇଁ କେଁ? ଆମେ ବି ପଢିଯିବୁ, ଆମେ ବି ଶିକ୍ଷିତ ହୁଁ। ଏ ନା ବୋ। ହଁ। ଗାଉଁଲିଆ ଭାବୁଥିଲେ ବୋ ଗିରାକି ବୋ। ହଁ। ଏଟା ତ ଆମର୍ ବି ସିଆନା ବାହାରଲେ ବୋ। ଆଉ କାଣା? ବିଲକୁଲ, ବିଲକୁଲ। ଗାର୍ଲଫ୍ରେଣ୍ଡ ଧରି କରି ଆମେ ଫିଲ୍ମ ଦେଖି ଯିମୁ। ହଁ। ଦେଖୁଛୁ। ଚାଲ ଯିମା। ଚାଲ ଯାଉଁ, ଯାଉଁ। ଲେଟ୍ ହେଇଯିବା। ଇମାନଙ୍କରନୁ ଆମେ କଥା ନା ଲାଗୁ। ଗାର୍ଲଫ୍ରେଣ୍ଡ। ହଉ, ଯ, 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 ଯ। ଏ ଶୁନ୍ ତ, ଭାଇ କଥା ଛାଡ଼। ହଁ, କହ। ମତେ ଟିକେ ଡାଉଟ୍ ଅଛି। କାଣା? କାଣା କହ ତ? କହ। ଇଗରା ଗର୍ଲଫ୍ରେଣ୍ଡ ସେଟିଂ କରିଥିବେ ଲେଖେ ଲାଗୁଛେ। ଚାନ୍ସ ନ। ଟୁକେଲ ଗରା ଇଗରାକେ ସେଟିଂ କରିଥିବେ ତାକର ଫାଇଦା ଲାଗି। ଠିକ୍ କହୁଛ। ବୁଝିଲୁ? ଠିକ୍, ଠିକ୍, ଠିକ୍। ଆଇ ଶଲେ ଗାଉଁଲିଆ ହେଲେ ଟୁକେଲ ପଟାବେ କେଁ ବୋ? ତୁମେ ଠିକ୍ କହୁଛ। ହଁ, ହେନ୍ତା କଥା ହେ, ବୁଝିଲୁ? ହଁ, ଯାଇକି ଦେଖ ରଖି, ବୁଝିଲୁ? ହଁ, ଯ, ଜାନବେ ଯେ। କାଣା ଗୁଟେ ମେସେଜ ଆସଲା ଦେଖ। ହଁ ତ। ହଜାରେ ଆସଲା? ହଁ, ଆଇଲା। ଏ, ମୋର୍ ବି ହଜାରେ ଆସଲା। ଚଲ୍, ଇମିଡିଏଟଲି ବ୍ଲକ୍ ମାର୍, ବ୍ଲକ୍ ମାର୍। ଆଉ କାଣା ଦେଖୁଛୁ? ଚଲ୍। ବୁଲି କରୁଛି ମୁଁ ବାଳ ବେପାର, ବୁଲି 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 କରୁଛି ମୁଁ। ଏ ଚାଲ୍, ଗାଧି ଉଡି ସାରିଲି ନା, ବୋଇଲ କି ନି? ହଁ। ବାହାରମା ଇହାଦେ ନି। ହଁ, ଯେ ଶୁନ୍ ତ। ହଁ। ମୁଇଁ ପଇସା ପଠେଇ ଦେଇଛେଁ। ମୁଇଁ ବି ପଠେଇ ଦେଇଛେଁ। ପଠେଇ ଦେଇଛୁ? ଯେ କେତେ ଟାଇମ୍ କେ ଆବୋ, ସେଟା ନାଇଁ ପଚରା ଯିଗା। ଯେ ନା, କେତେ ବେଲର ଶୋ ଆଇଛେ କି ଇଞ୍ଚି? ର, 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 ମୁଇଁ ଫୋନ୍ କରୁଛେଁ। ମାର୍ ନା, ଫୋନ୍ ଟେ ମାର୍। ର, ଫୋନ୍ ଟେ ମାରୁଛେଁ। ଏ ହେ। ହଁ? Switch off. Switch off? ତୋର୍ ଥି କରି ଦେଖ ତ, ତୋର୍ଟା ନିକେ। ମୋର୍ଟା ଲଗାସି। Switch off. ଏ ଗା। ହେଁ? ମୁଇଁ ଆମର୍ ଘରୁ 1000 ଟଙ୍କା ମାଗି କରି ଆନିଥିଲି, ଆର୍ 300 ଟଙ୍କା ନେକେ ଖାଏମା ପିମା ବୋଲି କରି ଆନି ଧରିଛେଁ। ଏ ମୋର୍ ବୁଆର୍ ପକେଟ୍ ନୁ ଚୁରେଇଥିଲି ବୋ 1000 ଟଙ୍କା। କେନ୍ତା କରମା? ଠକି ଦେଲେ ଆମକେ ବୋ। ଏ, ରହ, ରହ, ରହ। ହେଁ? ନା ବୋ। ହଁ। ଯାଉଛ ଫିଲ୍ମ ଦେଖି? ହେଁ? ନା ବୋ, କାଲ୍ ଯିମୁ। କାଁ ହେଲା ବୋ? କାଲ୍ ଯିମୁ। ସତ୍ କହିଦେନୁ ବୋ। କାଁ ହେଲା? ଟୁକେଲ୍ ମାନଙ୍କର ଫୋନ୍ ସୁଇଚ୍ ଅଫ୍ ବତାଲା ବୋ। ଆମେ ଜାଣୁଥିଲୁ ବୋ। ବୁଝିଲ? ତୁମେ ତାକୁ ନି ପଟେଇ, ସେମାନେ ତୁମକେ ପଟେଇଥିଲେ। କାଏଁ ଥିଲେ ବୋଲ ତ? କାଏଁ ଲାଗି? ତାଙ୍କୁ ଦରକାର ଥିଲା ନା ଇଟା। ତାକର କାମ ହେଲା, ସେମାନେ ସୁଇଚ୍ ଅଫ୍ କରଲେ ମୋବାଇଲ। ତୁମେ ଏଖେନ୍ ବସିକରି ଦେଖୁଥ ତୁମର ଫିଲ୍ମ। ଆମେ ଅନଲାଇନ ଟିକେଟ କାଟିଛୁ, ଆମେ ଯାଉଛୁ ଫିଲ୍ମ ଦେଖି। ବାବା, ଚଲ ପିଲା। ବୁଝଲୁ ବୋ? ଇନଷ୍ଟାଗ୍ରାମ ଥି କଲେ ସେଟିଂ, ଆଉ ଫୋନ୍ ପେ ଥି ଦେଖାଲେ ଫିଲ୍ମ। ଏଖେନି ଦେଖୁତା ଫିଲ୍ମ।